ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ଜୁହାର ବି ସମସ୍ତଙ୍କୁ। ଲାଲ ସବସ୍କ୍ରାଇବ୍ ଚିହ୍ନକେ ଦାବିକିରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲା ବାଦେ ଗୁଟେ ବେଲ୍ର ଆଇକନ୍ ଆସ୍ବା, ସେଟାକେ ଦାବି ଦେବେ। ତାପରେ ତିନିଟା ଅପସନ୍ ଆସ୍ବା, ପର୍ସନାଲାଇଜ୍, ଅଲ୍ ଆଉ ନନ୍। ତ ଅଲ୍ ଯେନ୍ ଉପରେ ଅଛେ ସେଟାକେ ଦାବି ଦେବେ, ହେଲେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ ହେଇଯିବା। ଆଉ କେନ୍ତା କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ। ଆଉ ଆଜକା ଦିନ ହଉଛି ବୁଧବାର। ବୁଧବାର ଦିନ ଇହାଦେ ସକାଳ ଟାଇମ୍ ହଉଛେ। ଆଉ ସକାଲୁ ଗଧା ପାଧା ସବୁ ସରିଗଲାନ। ଆଉ ଇହାଦେ ମୁଇଁ କିନି ନାସ୍ତା ବନାମି। ନାସ୍ତା ବନେଇ ସାରିକିରି ଆଜକା କିନି ଆମେ ଟିକେ ରାସନ ଦୁକାନ ଯିମୁ। ମୋର୍ ପାଖେ କିନି କିଛି ନାଇନ ସାମାନ, କିଛି ବି ରାସନ ସାମାନ ନାଇନ। ଦାଏଲ ନାଇନ, ଚିନି ନାଇନ, ଚାହା ପତି ନାଇନ, କିଛି କିଛି ନାଇନ। କାଏଁ ବଏଲେ ଇଥର କିନି ରାସନ ସାମାନ ଆମେ ପୁରା ମାସକରଟା ନାଇଁ ଆନିନ। ତ ସେଥିଲାଗି, ଆଉ ଇମାନଙ୍କୁ କହୁଛେଁ ଉଠ ଜଲ୍ଦି କରି ଯିମା କହିକିରି, କାଏଁ ଆମର ଇନ କିନି 12 ବଜେ ତକ୍ ଖୋଲା ହଉଛେ ଇଥର ଦୁକାନ ମାନେ। ତ ସେଥିଲାଗି ମୁଇଁ କହୁଛେଁ ଏମାନଙ୍କୁ ଉଠ ଜଲ୍ଦି ଯିମା ବୋଲିକରି। ହେଲେ ଇନା ଶୁଇକିରି ନାଇଁ ଉଠବାର୍, ରାତି ସାରା ନାଇଁ ଶୁଇ, ଖାଲି ଗୁଣିଆ ମାରିଛନ୍। କେତନିଟି ଗୁଣିଆ, ମଶାରୀ ବାହାରେ ବାହାରେ ଯେତ୍କି ଗୁଣିଆ ଥିଲେ ଯେ ତାକୁ କି ଜାନେବା କେନ୍ତା ଲାଗ୍ସି ଯେ ସେ କିନି ଖାଲି ରାତି ଚଟ୍ ଚାଟ୍ ମାରିଛନ୍ ଖାଲି ଯାହା। ତ ତାଙ୍କୁ କହୁଛେଁ ମୁଇଁ ଉଠ ଜଲ୍ଦି ଯିମା, ଜଲ୍ଦି କରି ପଲେଇ ଆସ୍ମା। ଆଉ ହେଥିଲାଗି ମୁଇଁ ଟିକେ ସକାଲୁ ଆଜକା ବହୁତ ଜଲ୍ଦି କାମ ଉସରେଇ ଦେଇଛେଁ। ଆଉ ନାସ୍ତା ପତର ଫିର୍ ବନାମା, ନାସ୍ତା ନିହେ ବନାତେ ମୁଇଁ, ନାସ୍ତାଟେ ବନେଇଦେବି ଖାଲି। ଆଉ ତାପରେ ଦୁକାନ ଯିମୁ, ତାପରେ ଯିମା। ଆପଣମାନଙ୍କୁ ହେବା ବେଲେ ଦେଖାମି ଟିକେ ଏରିଆ, ମାନେ କି ବାହାରର ଏରିଆର ନଜାରା କେନ୍ତା ହେଇଛେ ଇହାଦେ। ତ ଦେଖାମି ବେଲେ ଦେଖାମି, ସରି, ଯିମି ବେଲେ ଦେଖାମି। ତ ଚାଲ ମୁଇଁ ନାସ୍ତାଟେ ବନାସି, ତାପରେ କଥା ହେମା। ଆଉ ଇହାଦେ ଟାଇମ୍ ହଉଛେ 11:30, ଆଉ ମୁଇଁ କିନି ଇହାଦେ ଜଷ୍ଟ ଆମେ ଆଇଛୁଁ, ଯାଇଥିଲୁ ଯେନ୍ ରାସନ ଦୁକାନ। ତ ଆସ୍ଲା ବାଦ ମୁଇଁ ଦେଖିଲି ଯେ ଦାଏଲଟା କିନି ମୋର୍ ହେଇଯାଇଥିଲା, ହେଇଯାଇଥିଲା ମାନେ ହେଇଥିଲା, ସିଝିଥିଲା, ଲେକିନ୍ ନା ପାଏନ୍ଟା ଟିକେ ଜହ ଦେଇ ଦେଇଥିଲି, ତ ଟିକେ ପାଏନ୍କେ ଅଣ୍ଟାବାର୍ ଲାଗି ଫେର୍ ବସେଇ ଦେଇଛେଁ ଆଉ ଥରେ। ଆଉ ଇଆଡ଼େ ମୁଇଁ ମସଲା ଟିକେ ବହରୁଛେଁ, ମସଲା ବେଲେ ବେସର ବହରୁଛେଁ, ଯେନ୍ତା କି ସୁରସୋ ବେସାର, ଆମର୍ ଇନ ବେସାର ବୋଲସନ୍, ଆମର୍ ଗାଁ ଆଡ଼େ ସେଟାକେ ବେସର କହେସନ୍। ସୁରସୋ ବେସର ଥି ମୁଇଁ ନଉଛେଁ ଜିରା ଟିକେ, ଜଷ୍ଟ ଟିକେ ବାଗିର୍ ଜିରା, ସୁରସୋ 2 ଚମଚ, ଆଉ ଲେସୁନ୍ ଆଉ ପିଆଜ୍। ପାଏନ୍ ଟିକେ ଦେଇକିରି ବୁତରେଇ ଦେବି, ଯେନ୍ଥିର୍ ଲାଗି କି କିନି ବୁତରେଇ ନେଲେ କାଣା ହେସି ନା, ଟିକେ ବାଟବାର୍କେ ବହୁତ ସହଜ ହେସି। ତ ଇହାଦେ ମୁଇଁ ଇନ ପିଆଜଟେ ବି କାଟି ଦଉଛେଁ, ଆଉ ତାପରେ ମୁଇଁ ବାଟି ଆନମି। ଆଉ ଆଜକା ମୁଇଁ ରାନ୍ଧମି ଚିଙ୍ଗରି ତୁନ୍, ଚିଙ୍ଗରି ଝୋଲ୍ ଯେନ୍ଟା କି। ଇମାନଙ୍କୁ ମୁଇଁ କହେଲି ମହାରାଜକେ କି କଞ୍ଚା ଚିଙ୍ଗରି ଆନବ ଗୋ ବୋଲିକରି, ଦେଖଲା ବେଲେ ଯେ ସେ ଶୁଖାଟା ଆନିଯାଇଛନ୍। ଚଲବା, ଶୁଖାଟା ବି ରାନ୍ଧଲେ ଭଲ୍ ଲାଗ୍ସି। ତ ଇହାଦେ ଦେଖୁନ୍ ମୁଇଁ ଲେସୁନ୍କେ ଛଡ଼ଉଛେଁ, ଆଉ ତାପରେ ଚିଙ୍ଗରି ଝୋଲ୍ କରମି, ତାପରେ ଇଟା ପାଲଙ୍ଗ ଶାଗ୍ କରମି। ତ ଇ ତାକର୍ ତ ବେଶୀ ଫେଭରେଟ୍ ଏ ପାଲଙ୍ଗ ଶାଗ୍, ଆପଣମାନେ ଜାନି ବି ଥିବେ, ବହୁତ ଥର ମୁଇଁ କହିଛେଁ। ତ ସେଥିର୍ଲାଗି ସେ ପାଲଙ୍ଗ ଶାଗ୍ ଆନିଛନ୍, ତ ଇଟାକେ ମୁଇଁ ଧୁଇ ଆନସି ପହେଲା। ଧୁଇ ଆନମି, ତାପରେ ପାଲଙ୍ଗକେ କାଟମା। ଆଉ ଆଜକା ଆମେ ପାଲଙ୍ଗ ଶାଗ୍ ଇ ସବୁ ହିଁ ହେବା ଆଜିର୍ ଲଞ୍ଚରେ। ଆଉ ଦୁକାନ ଯାଇଥିଲୁ, ମୁହେଁ ଖାପିକରି, ମୁହଁ ଖାପି ହେଇକରି ଦୁକାନ ଯାଇଥିଲୁ, ଉଗବୁକେଇ ଯାଇଥିଲି ନ ମୁଇଁ, ଘରକେ ଆସଲି ତରସର ସେଟାକେ ମୁଇଁ ହିଟେଇଛେଁ। ଆଉ ଦୁକାନେ ବେଶୀ ଭିଡ଼୍ ନାଇଁ ଥାଇ, ଆଉ ଯେନ୍ ମାନେ ବି ଥିଲେ କିନି ତଲେ ତଲେ ଠାଡ଼୍ ହେଇଥିଲେ, କାଏଁଯେ ବେଲେ ସମସ୍ତେ ଟିକେ 10-10 ମିଟର ଦୂରି ଥି ରହୁଛନ୍ ନା, ତ ସେଥିର୍ଲାଗି ଜହ ଭିଡ଼୍ ଭଡ଼କା ନାଇଁ ଥାଇ। ତ ଜଲ୍ଦି ଆମେ ଏଇଟା ପଲେଇ ଆସ୍ଲୁ ଘିନି କରି। ଆଉ କିଛି ସାମାନ ଥିଲା ମୋର୍ ପାଖେ, ତ କାଏଁଯେ କି ମୁଇଁ ମଝି ମଝି ଥି ଘିନଉଥିଲି ଇଟା ସେଟା କରି ଯେନ୍ଟା ସରୁଥିଲା, ତ ଯେନ୍ଟା ଟିକେ ନାଇଁ ଥାଇ, ତ ସେଟାକେ ମୁଇଁ ଆନିଛେଁ। ତ ଇହାଦେ ପାଲଙ୍ଗ ଆଉ ବାଇଗନ୍ କାଟିଦେଲି, ତାପରେ ମୁଇଁ ଇନ ପାତଲଘଣ୍ଟା କାଟୁଛେଁ। ପାତଲଘଣ୍ଟା ଟିକେ ବେଶୀ କରି କାଟୁଛେଁ, ଚିଙ୍ଗରି ଲାଗି ବି, ଆଉ ପାତଲଘଣ୍ଟା ମୁଇଁ ଶାଗ୍ ଥି ବି ଦୁଇ ଚାରିଟା ଦେମି, ଦୁଇ ଚାରିଟା ମାନେ ଗୁଟେ ଯୁଡ଼େ ଗା, ବେଶୀ ନାଇଁ। ତ ଇନ ସଫା ସୁତରା ବି କରିଦେସି ସାଙ୍ଗେ ସାଙ୍ଗେ। ତାପରେ ମୁଇଁ ଇନ ଚିଙ୍ଗରିକେ ଟିକେ ଫୁଟାମି, ଟିକେ ଭଲ୍ ନାଇଁ ଲାଗେ ଶୁଖା ଚିଙ୍ଗରିଟା। ତ ଇନ ଫୁଟାମି, ଧୁଇଦେମି ତାର୍ ମାନେ କି। ତ ଦେଖୁନ୍, ଏନ୍ତା ସଫା କରି ଧୁଇଲେ ଯାଇକରି ମତେ ଟିକେ ଭଲ୍ ଲାଗ୍ସି, ରୁଚ୍ସି। ନାଇଁ ତ କିନି ଚିଙ୍ଗରିର ଯେନ୍ ଗନ୍ଧି ଯେ ଆଉ ନାଇଁ କହନ, ଫିର୍ ବି ତ ଖାଉଛୁଁ ଆମେ, ନାଇଁ କହେବାର୍ କଥା ହେନ୍ତା। ତ ଇନ ମୁଇଁ ଶାଗ୍କେ ଆଗ୍ଲି କରିଦେବି, ତାପରେ ମୁଇଁ ବରିକେ ଭାଜି ଦଉଛେଁ। ଶାଗ୍ କଲା ପରେ ହିଁ ମୁଇଁ ଚିଙ୍ଗରି ତୁନ୍କେ ରାନ୍ଧମି। ତ ପହେଲା ମୁଇଁ ବରିକେ ଇନ ଫ୍ରାଏ କରିଦେବି ଟିକେ, ବେଶୀ ତେଲ୍ ନାଇଁ ଦେବା, ଟିକେ ବାଗିର୍ ତେଲ୍ ଦଉଛେଁ। ଆଉ ତାପରେ ମୋର୍ ବରିଟା କିନି କେନ୍ତା ଯେ ଭିତରଟା ଟିକେ କଲିଆ କଲିଆ ହେଇଯାଇଛେ, ମାନେ ମଝିଟା, ଅଧେ ବରିଟା ହେନ୍ତା ହେଇଛେ, ଆଉ ଅଧେ ବରିଟା ଭଲ୍ ହେଇଛେ। ତ ଦେଖୁନ୍, ଇହାଦେ ବରିଟା ଟିକେ ଫ୍ରାଏ ହେଇ ବସଲାନ। ଆଉ ତେଲ୍ ଟିକେ ନାଇଁ ଦେବେ ବେଲେ କିନି ଫ୍ରାଏ ନାଇଁ ହୁଏ। ତ କାଁ କରବ, ଟିକେ ତେଲ୍ କମ୍ କରୁଛେଁ ମୁଇଁ। 2-4 ଦିନ୍ ହେଲାନ ବହୁତ ଇଟା ରିସ୍ମି ହଉଛନ୍ ଇ ତେଲ୍ ଲାଗି, କେତେ ତେଲ୍ ଲେଖା ଦଉଛ ଏନ୍ତା ସେନ୍ତା ବୋଲିକରି। ନେକ୍ସଟ ବି ଆଉ ଗୁଟେ ଭିଡ଼ିଓରେ ବି ମୁଇଁ କହିଥିଲି। ତ ବସ୍ ସେଥିର୍ଲାଗି ମୁଇଁ ଟିକେ ଟିକେ ତେଲ୍ ଦଉଛେଁ। ତ ତ ଦେଖୁନ୍, ମୋର୍ ବରିଟା ଇହାଦେ ଫ୍ରାଏ ହେଇଗଲାନ। ତାପରେ ଇହାଦେ ଇଟାକେ ଉଲଚି ଦେମା ଗୁଟେ ପ୍ଲେଟ୍‌ରେ। ଆଉ ଆଲୁ ଦେଇକିରି ବି କଲେ କିନି, ଇ ଶାଗ୍‌ଟା ବହୁତ ଭଲ୍ ଲାଗ୍ସି। ଆଲୁ ଦେଇକିରି ବି କରସି ମୁଇଁ କେବେ କେବେ ମସଲା ଦେଇକରି। ତ ସିମ୍ପଲ୍ ଲେକିନ୍ ବେଶୀ ଭଲ୍ ଲାଗ୍ସି, ମସଲା ଦେବାର୍ ଥୁ ନା ସିମ୍ପଲ୍ କଲେ ବେଶୀ ଭଲ୍ ଲାଗ୍ସି। ତାପରେ ମୁଇଁ ତେଲ୍ ଦେଲି, ସୁର୍ଷୋ ଦେଇ ଦେଇଛେଁ, ସୁର୍ଷୋ ଟିକେ ଫୁଟିଗଲା, ତାପରେ ମୁଇଁ ଲେସୁନ୍ ଦେଇଛେଁ। ପହେଲା ନା ଲେସୁନ୍ ଦେବାର୍ କଥା, ତାପରେ ସୁର୍ଷୋ ଦେବାର୍ କଥା, ଲେକିନ୍ ସୁରେ ସୁରେ ଦେଇ ହେଇଯାଏସି। ତ ତାପରେ ମୁଇଁ ଶୁଖା ମିର୍ଚା ଦୁଇ ଚାରିଟା ଖୁଣ୍ଟିକିରି ଦେଇଦେବି। ଆଉ ଇ ସବୁ ଜିନିଷ୍ ଶାଗ୍ ଥି ପଡ଼ଲେ ନା ଫ୍ଲେଭରଟା ଭଲ୍ ଆଏସି ଶାଗ୍‌ର। ତାପରେ ବି ବାଇଗନ୍ ଆଉ ଶାଗ୍‌କେ ଦେଇଦେଲି। ଆଉ ଇଟା କାଣା, ଇଟା ଟିକେ ବାଗିର୍ ଶାଗ୍ ହେବା, ଆଉ ସିଝଲା ବାଦ୍ କେତେ ହେବା, ଟିକେ ବାଗିର୍ ହେବା, ଆଉ ଟିକେ ବାଗିର୍ ହିଁ ଦରକାର୍, ଆମେ ଦୁଇ ଲୋକ୍ ଅଛୁଁ, କାଁ କରବ ଜହ ରାନ୍ଧି କରି। ତ ଇହାଦେ ମୁଇଁ ନୁନ୍ ଟିକେ ଦେଇଦେବି, ଆଉ ନୁନ୍ କିନି ଜାନିକରି ଦେବେ, ମୁଇଁ କିନି ଯେବେ ବି ନୁନ୍ ଦେସି ଶାଗ୍ ଥି ବେଶୀ ହେଇଯାଏସି। କାଁଜେ ବେଲେ କିନି ଟିକେ ବାଗିର୍ ହେବା ଶାଗ୍‌ଟା, ଆଉ ଜନା ନାଇଁ ପଡ଼େ, ଯେତେବେଲେ ରାନ୍ଧୁଥିବ ନା ଜନା ନାଇଁ ପଡ଼େ ଇଟା କେତେ ହେବାଟା। ତ ସେଥିର୍ଲାଗି ଟିକେ କମ୍ ଦେଇଥିବେ, ଭଲେ ହିଁ ପଛେ ଦେଇଦେବେ ଟିକେ, ଯଦି ନାଇଁ ଲାଗିଥିବା ବେଲେ ଟିକେ ଟେଷ୍ଟ ଫେଷ୍ଟ କରିକିରି ତାପରେ ନେଇକେ ଦେଇଦେବେ ଟିକେ, ଯଦି ନାଇଁ ଲାଗିଥିବା ବେଲେ। ଆଉ ଷ୍ଟାର୍ଟିଂରୁ ବେଶୀ ନାଇଁ ଦେବେ, ନାଇଁ ତ କିନି ନୁନିଆ ହେଇଗଲେ ଗଲା ବେକାର ହେଇ। ତ ଦେଖୁନ୍, ଇହାଦେ ଟିକେ ବାଇଗନ୍ ଆଉ ମୋର୍ ଶାଗ୍‌ଟା ସିଝିଗଲାନ, ତାପରେ ମୁଇଁ ଇନ ପାତଲଘଣ୍ଟା ଦେଇଦେବି। ଆଉ ପାତଲଘଣ୍ଟା ଜାନିକିରି ଦେବେ, ଯେନ୍ତା କି ଆପଣମାନଙ୍କର ଶାଗ୍‌ଟା ଯେତ୍କିରି ହେବା, ମାନେ ଯେତ୍କି ଲାଗ୍‌ବା ହେନ୍ତା, ବେଶୀ ନାଇଁ ଦିଅନ୍, ଏଥି ଟିକେ କମ୍ ଦେଲେ ବି ଚଲସି। ତାପରେ ବରିକେ ମୁଇଁ ଏନ୍ତା ଚୁରିକିରି ମାନେ ହାତେ ନ ଏଟାକେ ଗୁଣା କରିକିରି ଦେଇ ଦଉଛେଁ। ଆଉ ତାପରେ ଭଲସେ ଟିକେ ପାଏନ୍ ଝିଲକି ଦେମି, କାଁଜେ ବେଲେ ବରିଟା କିନି ପାଏନ୍ ଟିକେ ଶୁଖ୍‌ସି, ମାନେ ଶୁଖାସି ପାଏନ୍‌ଟା, ତ ସେଥିର୍ଲାଗି ଟିକେ ଝିଲକି ଦଉଛେଁ, ବରିଟା ଫୁଲିଯିବା କହିକିରି। ତାପରେ ମସଲା ବାଟି ଯିମି ମୁଇଁ, ବେସର ବାଟି। ଆଉ ଇଟାକେ ଟିକେ ସଫା କରିଦେବି, ଇଟା ମଇଲା ନାଇଁ ହେବାର୍ ଘର୍ ଭିତରେ ହିଁ ରଖୁଛେଁ ମୁଇଁ ଦାବି ଡୁବା କରି, ତ ସେଥିର୍ଲାଗି କପଡ଼ା ଥି ଟିକେ ପୁଛି ଦେଇଛେଁ। ଆଉ ବାସ୍ ଇନ ମୁଇଁ ମସଲା ବାଟିଦେମି। ଆଉ ମୋର୍ ସିଲ୍ ଥି କିନି ବହୁତ ଜଲ୍ଦି ମସଲା ମରି ଯାଏସି, ମସ୍ତ ଖଦରୋ ଖଦରୋ ସିଲ୍ ଆଏ କିନି, ପୁରା ବହୁତ ଜଲ୍ଦି ମସଲା ହେଇଯାଏସି। ତ ଆଜକା ଖାଏମା ଚିଙ୍ଗରି ତୁନୁ। ମସ୍ତ ଲାଗ୍‌ସି ନା ଚିଙ୍ଗରି ତୁନୁ ଖାଇବାର୍ ଲାଗି? ଆପଣମାନେ ଖାଇବେ କିନି? ଯଦି ଆପଣମାନେ ଭଲ୍ ଲାଗ୍‌ବା ଚିଙ୍ଗରି ତୁନୁ ବେଲେ ସିଓର ରାନ୍ଧବେ ଆଉ ମତେ ବତାବେ, ବହୁତ ବଢ଼ିଆ ଲାଗ୍‌ବା, ଏକ ନମ୍ବର ଲାଗ୍‌ବା। ଆପଣମାନେ ବତାବେ। ଏନ୍ତା ଗନ୍ଧି ଗନ୍ଧସି ଯେ ନା କହନ, ପୁରା ନାଇକେ ଭଗବାନ ଆସୁଥିଲେ ପଲେଇ ଯିବା। ଫିର୍ ବି ମୁନୁଷ୍‌ମାନକୁ ରୁଚି ସେ ଜିନିଷଟା। ମୁନୁଷ୍ କାଣା ଆମକୁ ବି ରୁଚି, ଆମେ ବି ପେଟ୍ ଭର୍ ଖାଏସୁଁ, ଯେନ୍ ଦିନେ ଆଇଁଷ୍ ବିଷ ଟିକେ ହେସି, କିଛି ଖରାପ ଭାବବାର୍ ନାଇନ। ତ ଦେଖୁନ୍, ଇହାଦେ ମୁଇଁ ଟିକେ ଫନି ଆବାଜ ଟିକେ ଭରିଦେଲି, ସରି ହେଁ, ଯଦି ଖରାପ ଲାଗଲା ବେଲେ। ତ ଦେଖୁନ୍, ଇହାଦେ କିନି ମୁଇଁ ଇଟାକେ ଏନ୍ତା କରିକିରି ବାଇଗନ୍ ଆଉ ପାତଲଘଣ୍ଟାକେ ବିଲେଇ ଦେବି ଶାଗ୍ ସାଙ୍ଗେ। ଆଉ ବହୁତ ଟେଷ୍ଟି ଲାଗ୍‌ବା। ଆଜ୍ ମହାରାଜ ଦୁଇ ଗରସା ଅଧିକା ଖାଏବେ, ଶାଗ୍ ଟିକେ ହେଇଥିଲେ ତାଙ୍କୁ କିନି ବହୁତ ବଢ଼ିଆ ଲାଗ୍‌ସି। ତ ଦେଖୁନ୍, ମୋର୍ ଶାଗ୍ ରେଡ଼ି ହେଇଗଲା। ଆପଣମାନେ ଯଦି ନାଇଁ ଜାନନ୍ ବେଲେ ସିଓର ଟ୍ରାଏ କରବେ ଏନ୍ତା। ଆଉ ତାପରେ ଫେର୍ କଢ଼େଇଟେ ବସାମି ମୁଇଁ, ଛୋଟ୍‌ଟେ କଢ଼େଇ ନେଇଛେଁ। ଇ କଢ଼େଇଟା ମୋର୍ କେନ୍ତା ଯେ ଭଗବାନ ଜାନବା, ଇଥର କିନି କଲିଆ ହେଇଯାଉଛେ। ଟିକେ କାଣା ରାନ୍ଧବା ବେଲେ ଫଟ୍ ନୁ ପୁଡ଼ି ପୁଡ଼ା କରି କଲିଆ ହେଇଯାଉଛେ। ତେଲ୍ ଦେଇ ଦେଇଛେଁ, ତେଲ୍ ଟିକେ ଭଲସେ ଦେମି, କାଁଜେ ବେଲେ ଚିଙ୍ଗରି ଥି କିନି ଟିକେ ତେଲ୍ ଦେବ ବେଶୀ କରି ଆଉ ଭାଜବ ହେଲେ ଯାଇକରି ଚିଙ୍ଗରିର ଆଇଁଷ୍ ସ୍ମେଲଟା ପଲାସି। ଆଉ ଟିକେ ବାଗିର୍ ତେଲ୍ ଥି କରବ ବେଲେ ବିସର୍ ବିସର୍ ଗନ୍ଧବା, ଭଲ୍ ନାଇଁ ଲାଗେ। ତ ବନେଇକରି ତେଲ୍ ଦେଇକରି ଇଟାକେ ମୁଇଁ ଇହାଦେ ଭାଜି ଦେମି, ମସ୍ତ ଭାଜି ହେବାର୍ ତକ୍। ଆଉ କଞ୍ଚା ଚିଙ୍ଗରି ନା ଭଲ୍ ଲାଗ୍‌ସି। ଦିନେ ବତାମି ମୁଇଁ ଆପଣମାନଙ୍କୁ କାଁ କରବ, ଇ ମହାରାଜ, ଇ ମୁନୁଷ୍‌ମାନକୁ ଯାହା କହେବ କିନି ନା ମାନନ୍। ଯେତେବେଲେ କହେବ ବେଲେ କିନି, ଇଟା ଆନବ କି ସେଟା ଆନବ ବେଲେ, ହଁ ବଲବେ, ଆଜ୍ ଯାଇକରି ଅଲଗାଟା ଧରି ଆନସନ୍, କାଁ କରବ, ମୁନୁଷ୍‌ମାନକର୍ ସ୍ୱଭାବ୍ ଏ ହେଟା। ଆଉ ଆମର୍ ଇମାନଙ୍କୁ ତ ନାଇଁ କହନ, ଇମାନଙ୍କୁ ଯେନ୍ ଜିନିଷ୍‌ଟା ବି କହେବ ନା, କି ଇଟା କି ସେଟା ଆନବ ଗୋ ବଲବ ବେଲେ ସେମାନେ କହେବେ ଯେ କିନି, ହେଟା କେନୁ ଖାଏମା ଯେ ନା ଖାଉଁ ଆଉ ବଲବେ, ହେନ୍ତା ବଲସନ୍। ଲେକିନ୍ ଖାଏବେ ସେଟା, ପଏସା ବଚାବାର୍ ଚକ୍କର୍ ଏ ସବୁ, ଆଉ କିଛି ନାଇଁ। ତ ଇହାଦେ ଦେଖୁନ୍ ମୁଇଁ ତେଲ୍ ଦେଇଦେଲି, ତେଲ୍ ଦେଲି, ତାପରେ ଇନ ସୁର୍ଷୋ ଟିକେ ଦେମି। ସୁର୍ଷୋ ଦେଲା ବାଦ୍ ମୁଇଁ ପାତଲଘଣ୍ଟା ଦେମି। ପହେଲା ବେସାର୍‌କେ ନାଇଁ ଦିଏଁ, ଯେନ୍ ସୁର୍ଷୋ ବେସାର୍ ବାଟିଛୁଁ ଆମେ ସେଟାକେ ମୁଇଁ ପଛେ ଦେମି, କାଁଜେ ବେଲେ ସୁର୍ଷୋ ବେସାର୍‌କେ ବେଶୀ ଭାଜି ଦେବ କିନି ବେଲେ ପିତା ଲାଗ୍‌ସି। ତ ସେଥିର୍ଲାଗି ମୁଇଁ ପାତଲଘଣ୍ଟାକେ ଆଗ୍‌ଲେ ସିଝବାର୍‌କେ ଦେମି, ତାପରେ ଯାଇକରି ସୁର୍ଷୋ ବେସାର୍ ଦେମି, 2-3 ମିନିଟ୍ ତକ୍ ଭାଜ୍‌ମି, ତାପରେ ଯାଇକରି ମୁଇଁ ଚିଙ୍ଗରି ତୁନ୍‌କେ, ଚିଙ୍ଗରି ଭଜାକେ ଦେମି, ହେଲେ ଯାଇକରି ଭଲ୍ ଲାଗ୍‌ବା। ସୁର୍ଷୋ ବେସାର୍‌କେ ବେଶୀ ନା ଭାଜ୍‌ବେ, କେନ୍ସି ତୁନ୍ ଥି ବି ସୁର୍ଷୋ ବେସାର୍ ଦଉଛନ୍ ନା, ତ ବେଶୀ ଭଜା ନାଇଁ ଯାଏ ସେଟାକେ। ତ ଇହାଦେ ଟିକେ ଦେଇଦେଲି ହଲ୍‌ଦି, ମିର୍ଚା ଗୁଣ୍ଡା ଟିକେ ଦେଇଦେଲି, ରଙ୍ଗ୍ ମିର୍ଚା ଟିକେ ଦେଇଦେଲି, ତାପରେ ନୁନ୍ ଦେମା। ନୁନ୍ ଟିକେ ପଛେ ଦେଇଛେଁ ବାଗିର୍ ଲାଗୁଛେ, ସୋର୍ ନାଇଁ ହେବାର୍, ରହ, ଦେଖିଲେ ଜନା ପଡ଼ବା। ଏନ୍ତା ହେସି, ସୋର୍ ନାଇଁ ହୁଏ, କାଁ କରବ ଘାଏ ଘାଏ। ତ ନୁନ୍ ଦେଲି କିନି ଗା, ଦେଇଛେଁ ବାଗିର୍ ଲାଗୁଛେ, ଦେଖାବାର୍‌କେ ମୁଇଁ ଭୁଲି ଗଲି ବାଗିର୍ ଲାଗୁଛେ। ତ ତ ନୁନ୍ ଟିକେ ଦେବେ, ବିନା ନୁନ୍ କେ ନାଇଁ ରାନ୍ଧବେ। ତ ନୁନ୍ ବି ଦେଇ ଦେଇଛେଁ। ମୋର୍ କ୍ଲିପ୍ଟା କି ଜାନେ ଛାଡ଼ି ଛୁଡ଼ା ଯାଇଥିବା କି ଏଡ଼ିଟିଂ ବେଲକେ କଟି ଯାଇଥିବା। ତ ଆପଣମାନେ କହେସନ୍ କି ନି ଫିର୍ କି ନାନୀ ନୁନ୍ କାଇଛେ ଦେଲେ ବୋଲିକି, ତ ସେଥିଲାଗି ବତେଇ ଦଉଛେଁ। ତ ଇହାଦେ ମୁଇଁ ମସଲାକେ ଭାଜି ଦେଲି, ବେସାରକେ, ବେସାର ପାତଲଘଣ୍ଟା ଦେଖୁନ୍ ମୋର୍ ପୁରା ଭାଜି ହେଇଯାଇଛେ। ଖାଲି ମୁଇଁ କିନି 3-4 ମିନିଟ୍ ତକ୍ ଭାଜିଛେଁ, ବେଶୀ ନାଇଁ, ପିତା ଲାଗ୍ସି ହେଲା। ତାପରେ ମୁଇଁ ଚିଙ୍ଗୁଡ଼ିକେ ଦେଇଦେଲି। ଚିଙ୍ଗୁଡ଼ି ଦେଲା ବାଦ୍ ମୁଇଁ ଇଟାକେ ଭଲସେ ମିକ୍ସ କରିଦେବି। ତାପରେ ଟିକେ ପାଏନ୍ ଦେଇଦେବି, ମସଲାଟା ଯେନ୍ତା ଚିଙ୍ଗୁଡ଼ି ତୁନେ ଭେଦି ଯିବା ହେନ୍ତା। ଆଉ ପାଏନ୍ ଟିକେ ଦେଇକରି ମସ୍ତ ଫୁଟବାର୍କେ ଦେମି, ଫୁଟବାର୍ ଥି ହିଁ ମୋର୍ ମସଲାଟା ପୁରା ସିଝିଯିବା। ତ ଦେଖୁନ୍, ଏନ୍ତା ପାଏନ୍ ଦେଇକରି ମୁଇଁ ଇଟାକେ ଇହାଦେ ଡାବି ଦେମି। ତାପରେ ରାସନ ସାମାନ ଯାହା ଆନିଛେଁ ଯେ ସବୁ ଥୁଆ ହେଇଛେ ନ, ସେଟାକେ ଫିର୍ ଗୁଟେ ଅଲଝା ପସରା ଏ, ସେଟା ଫିର୍ ମୁଇଁ ରଖମି ଇହାଦେ। ତ ସବୁକେ ଇନ ଥୁଉଛେଁ। ଆଉ ତାପରେ ରଖମି ଯେନ୍ ନଟା ସେନ। ଆଉ ଡବା ଡୁବି ସବୁ ଖାଲି ଏ ମୋର୍, ଦେଖୁଥିବେ ଆପଣମାନେ, ସବୁ ଖାଲି ହେଇଛେ। ତ ଇହାଦେ ସବୁ ସାମାନକେ ବହରେଇ କରି ତାପରେ ମୁଇଁ ଏଥି ସବୁକେ ରଖିଦେବି। ଆଉ ଆପଣମାନେ କେନ୍ତା କେନ୍ତା କରୁଛନ୍ ଘିନା କିନା ଯେ ବତାବେ ମତେ। ଆମର୍ ଇନ ତ ଖୁଲୁଛେ 12 ବଜେ ତକ୍, ଦୁକାନ ପାତି ଯାହା ବି ଅଛେ ଖୁଲୁଛେ 12 ବଜେ ତକ୍। ଆପଣମାନେ ଯାହା ଆନି ପାରବେ ଆନି ପକଉନ୍, ହେନ୍ତା ଏ ଆମର୍ ଇନର୍ଟା। ଆପଣମାନଙ୍କର୍ ନ କେନ୍ତା ହେନ୍ତା ଏ ଯେ ବତାବେ ତ ମତେ। ମୁଇଁ ଆମର୍ ନ ଖାଲି ହେନ୍ତା ହଉଛେ କି କେନ୍ତା ବୋଲଛେଁ ମୁଇଁ, କାଏଁ ଯେ ମୋର୍ ମା ତ କହୁଥିଲା କି 9 ବଜେନୁ, 9 ବଜେର୍ ବାଦ୍ ଆଉ ଯିବାର୍ ନୁହେଁ କେନ୍ସି ନିକେ ବୋଲିକରି। ତ ଆମର୍ ନ ତ 12 ବଜେ ତକ୍ ଆମେ ଯଉଛୁଁ। ତ ଦେଖୁନ୍, ଇହାଦେ ସବୁ ରଖିଦେବି। ଆଉ କାଁ କାଁ ସାମାନ ଆନିଛେଁ ବତେଇ ଦଉଛେଁ। ମଇଦା ଆନିଛେଁ, ଜିରା ଆନିଛେଁ, ଘି ଆନିଛେଁ, ସଅଁପ୍ ଆନିଛେଁ, ସୋୟାବିନ୍ ଆନିଛେଁ, ତାପରେ ମିର୍ଚା ଗୁଣ୍ଡା ଆନିଛେଁ, ଅମୁଲ ପ୍ୟାକେଟ୍ଟେ ଆନିଛେଁ, ତାପରେ ବେକିଂ ପାଉଡର୍ଟେ ଆନିଛେଁ, ତାପରେ କାଣା କା, ଇଟା କାଣା କି ଟୁଟି ଫୁଟି ନେଇକେ ଯେନ୍ କତ୍ରି, ସରଫ, ସାବୁନ୍, ଲାଇଫବୟ ସାବୁନ୍ ଆନିଛେଁ, କୋଲଗେଟ୍ ଆନିଛେଁ, ଆଉ ଚିନି ଆନିଛେଁ। ଚାହାପତି ନାଇଁ ଆନି, ଚାହାପତି ମୋର୍ ପାଖେ ଅଛେ ବେଲେ ନାଇଁ ଆନଲି। ଆଉ କାଣା ଆନଲି ଗା? ଜିରା ତ କହେଲି, ହଁ, ଜିରା ଆନିଛେଁ, ଶୁଖା ମିର୍ଚା ଆନିଛେଁ, ମୁଁଫଲି ଦାନା ଆନିଛେଁ, ବିସ୍କୁଟ୍ ଯୁଡ଼େ ପ୍ୟାକେଟ୍ ଆନିଛେଁ, କେକ୍ ବନାମା ବୋଲିକରି। ଆଏଜ୍ ନାଇଁ ହେଲେ କାଏଲ୍ ବନାମା, ଆଏଜ୍ ତ ନାଇଁ, କାଏଲ୍ ବନାମା କେକ୍। ତ ମାହି ଆମର୍ ଆସିଥିଲା, ଇନ ବସିଥିଲା। ତ ଇହାଦେ ମୁଇଁ ସବୁକେ ରଖିଦେବି, ତାପରେ ଚିଙ୍ଗୁଡ଼ି ତୁନ୍ ଦେଖମା। ଆଉ ଆଜିର୍ ଭିଡିଓଟା ମୋର୍ ଏତ୍କି ଥିଲା। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଦେଖୁନ୍, ମୋର୍ ଚିଙ୍ଗୁଡ଼ି ତୁନ୍ ରେଡ଼ି ହେଇଯାଇଛେ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍ଟେ କରବେ ନ ଗା। ଲାଇକ୍ଟେ କଲେ ମୁଇଁ ଜାନି ପାରସି କି ଆପଣମାନଙ୍କୁ ଭଲ୍ ଲାଗଲା ଭିଡିଓଟା ବୋଲିକରି। ଆଉ ଭଲ୍ ନାଇଁ ଲାଗଲେ ଡିସଲାଇକ୍ କରବେ, ଆଉ କାଁ କରମା। ତ ଚାଲ, ଆଜିର୍ ଭିଡିଓକେ ଏଣ୍ଡ କରୁଁ। କେହି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ଟାଟା।